Everyone, welcome to our channel Maths Beginning. ଆଜି ଆମେ ସେଟ୍ ପଢ଼ବାର୍ ଲାଗି ଯାଉଛୁଁ। ସେଟ୍ ଟପିକଟା ଏତେ ଜରୁରୀ ବା ଏତେ ଇମ୍ପୋର୍ଟାଣ୍ଟ କାଏଁ ଯେ ଆମେ ଦେଖମା। ଦେଖୁନ୍, ସେଟ୍ ଟପିକଟା ଏତେ ଜରୁରୀ ଇଥର ଲାଗି ଏ, ସେଟ୍ ଟପିକ କାଁ କରସି ବା ସେଟ୍ ତତ୍ତ୍ୱ କାଁ କରସି, ଆମର ଗଣିତକେ ସରଳ ଆର୍ ସୁନ୍ଦର କରବାର୍ ଲାଗି ସେ ତାର ଅତ୍ୟଧିକ ଭୂମିକା ରହିଛେ। ବଏଲେ କଠିନରୁ କଠିନ ପରିସ୍ଥିତିରେ ସେଟ୍ ତତ୍ତ୍ୱଟା କାଁ କରବା, ସେଟାକେ ସରଳ କରିଦେବା। ତ ଦେଖମା ସେଟ୍ଟା କାଣା। ପହଲା ସେଟ୍ ତତ୍ତ୍ୱର ପ୍ରବର୍ତ୍ତକ କିଏ ଯେ ପହଲା ଆମେ ଜାନମା। ଦେଖୁନ୍, ସେଟ୍ ତତ୍ତ୍ୱର ପ୍ରବର୍ତ୍ତକ ହଉଛନ୍, ପ୍ରବର୍ତ୍ତକ ଜର୍ଜ କ୍ୟାଣ୍ଟର। ଯେନ୍ ସେଟ୍ ତତ୍ତ୍ୱଟା ଦେଇଥିଲେ ସେ କିଏ? George Cantor. George Cantor କିଏ? ଜର୍ଜ କ୍ୟାଣ୍ଟର ହଉଛନ୍ ଜର୍ମାନର ଜଣେ ଗଣିତଜ୍ଞ। ଜର୍ମାନର ଜଣେ ଗଣିତଜ୍ଞ। ବୁଝିପାରିଲେ? ସେଟ୍ ତତ୍ତ୍ୱର ପ୍ରବର୍ତ୍ତକ ହଉଛନ୍ ଜର୍ଜ କ୍ୟାଣ୍ଟର। ଆର୍ ଜର୍ଜ କ୍ୟାଣ୍ଟର କେନର? ସେ ଜର୍ମାନୀର ଗୁଟେ ମୁଖ୍ୟ ଗଣିତଜ୍ଞ। ତ ଆମେ ଜାନମା ଇହାଦେ ସେଟ୍ କାଣା, ସେଟ୍କେ ଆମେ କେନ୍ତା ହିସାବେ ଜାନି ପାରମା। ସେଟ୍ ବେଲେ ହଉଛେ ଯେ କୌଣସି ନିର୍ଦ୍ଦିଷ୍ଟ ବସ୍ତୁ ବା ଜିନିଷର ସମାହାରକୁ ନେଇ ଗଠିତ, ସେଟାକେ ଆମେ କହେମା ସେଟ୍, କହିପାରମା ଆମେ ହେନ୍ତା କରି। ଦେଖୁନ୍, ସେଟ୍ ଆର୍ ଉପାଦାନର ସଂଜ୍ଞା ନାହିଁ। ଇ ଦୁଇଟା ଯେନ୍ ପଦ ଅଛନ୍, ସେଟ୍ ଆର୍ ଉପାଦାନ, ଇମାନେ ସଂଜ୍ଞା ବିହୀନ ଏ, ଇମାନଙ୍କର ସଂଜ୍ଞା ନାଇଁନ। କିନ୍ତୁ ଆମେ ସେଟ୍କେ ଏନ୍ତା କହିପାରମା ଯେ, ଯେ କୌଣସି ନିର୍ଦ୍ଦିଷ୍ଟ ବସ୍ତୁ ବା ଜିନିଷ ମାନଙ୍କର ସମାହାରରେ ସେଟ୍ଟା ଗଠିତ ହେଇଛେ ବୋଲିକରି। ତ ଆସୁନ୍ ଆମେ ଜାନମା ସେଟା, ସେଟ୍କେ ଉଦାହରଣ ଦ୍ୱାରା ବୁଝମା ଯେ ସେଟ୍ କେନ୍ତା ରୂପରେ ଗଠନ କରାଯାଏସି। ତ ଆସୁନ୍ ଦେଖୁନ୍, ମୁଇଁ ଯଦି ପହଲା ଉଦାହରଣ କହେମି, ଗୁଟେ ସେଟ୍ର ଉଦାହରଣ, ତ ମୁଇଁ କହେମି ସାତ ବାରର ନାମ। ପହଲା ସେଟ୍ର ନାଁ ଏନ୍ତା ମୁଇଁ କହିପାରମି, ସାତ ବାରର ନାମ, ଇଟାକେ ସେଟ୍ରେ ରଖମି। ଯେନ୍ତା କି ମୁଇଁ ପହଲା ବାର କହେମି ସୋମବାର, ସୋମବାର। ମୁଇଁ ସାତ ବାର ବୋଲିଛେଁ ବେଲେ ସାତଟା ବାର ଲେଖମି। ସୋମବାର, ନେ ମଙ୍ଗଳବାର, ନେ ବୁଧବାର, ଗୁରବାର, ଶୁକ୍ରବାର, ଏନ୍ତା ହେଇକରି ନେ ରବିବାର ତକ୍ ଆସବା। ସାତଟା ବାର ବେଲେ କାଣା? ସବୁ ବାର ଆସବେ, ସୋମବାର, ମଙ୍ଗଳବାର, ବୁଧବାର, ଗୁରବାର, ଏନ୍ତା କରି ରବିବାର ତକ୍ ଆସବା। ଇଟା ଗୁଟେ ହେଉଛେ ସେଟ୍, ବୋଲେ ସାତ ବାରର ନାମ। ଇନେ କାଣା? ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁ ବା ଜିନିଷ ମାନଙ୍କର ସମାହାର, ନେ ବାର ମାନଙ୍କର ସମାହାରରେ ସାତ ବାରର ସେଟ୍ଟେ ବନଲା। ହେନ୍ତା ମୁଇଁ କହିପାରମି ଓଡ଼ିଶାର ଜିଲ୍ଲା ସମୂହ ମାନଙ୍କର ସେଟ୍ ବି କହିପାରମି, ବିଲକୁଲ କହିପାରମି। ଓଡ଼ିଶାର ଜିଲ୍ଲା ସମୂହ, ଓଡ଼ିଶାର କେତେଟା ଜିଲ୍ଲା ଅଛେ? 30ଟା ଜିଲ୍ଲା ଅଛେ। ମୁଇଁ ଇନେ କହିପାରମି ସମ୍ବଲପୁର, ବରଗଡ଼, ହେନ୍ତା ହେନ୍ତା କରି ଆମେ ପୁରୀ, କଟକ, ସବୁ ଆମେ କହିପାରମା। ହେନ୍ତା କରି ବଲାଙ୍ଗୀର, ହେନ୍ତା ଆମେ କହିପାରମା। ତ ଇଟା ବି ଗୁଟେ ଗୁଟେ ହଉଛନ୍ କାଣା? ଇଟା ସବୁ ଓଡ଼ିଶାର ଜିଲ୍ଲା ସମୂହ, ଇଟା ବି ଗୁଟେ ସେଟ୍। ହେନ୍ତା ଆଉ ଗୁଟେ ଯଦି ଆମେ ଉଦାହରଣ ନେଇ ପାରମା, ଆପଣମାନେ ଜାଣିଥିବେ A ରୁ Z ତକ୍ ଥିସି, ବୋଇଲେ ସେଟା କାଣା କହିପାରମା? ଆମେ କହିପାରମା ଇନେ ଇଂରାଜୀ ବର୍ଣ୍ଣମାଲା, ବର୍ଣ୍ଣମାଲାରେ ଥିବା ଅକ୍ଷର ମାନେ। ଇଂରାଜୀ ବର୍ଣ୍ଣମାଲାର ଅକ୍ଷର ମାନେ କାଣା ଥିସି? A, B, C, ଏନ୍ତା ଏନ୍ତା କରି ଯାଇଥିବା X, Y, Z। ଇଟା ବି ଗୁଟେ ଗୁଟେ ହେଇଯିବା କାଣା? ସେଟ୍। ବେଲେ କୌଣସି ନିର୍ଦ୍ଦିଷ୍ଟ ବସ୍ତୁ ବା ଜିନିଷ ମାନଙ୍କର ସମାହାର। ଇନେ କାଣା? ଇଂରାଜୀ ବର୍ଣ୍ଣମାଲା ମାନଙ୍କର ଅକ୍ଷର ମାନଙ୍କର ସମାହାର ହେଲା। ଇନେ 26ଟା ଲେଟର ମିଶିକରି ଇଟା ଗୁଟେ ସେଟ୍ଟେ ତିଆରି କଲେ। ଇନେ 30ଟା ଜିଲ୍ଲାର ସମୂହ ମିଶିକରି ମାନେ କାଣା? ସେଟ୍ଟେ ତିଆରି କଲେ, ସମ୍ବଲପୁର, ବରଗଡ଼, ଜାଣା ବି ହଉ। ଇନେ କାଣା କଲେ? ସାତ ବାରର ନାମ, ସାତଟା ବାର ମାନକେ ନେଇକରି ଆମେ ଗୁଟେ ଗୁଟେ ସେଟ୍ ତିଆରି କଲେ। ଦେଖୁନ୍, ଇଟା ତ ସେଟ୍ ତିଆରି ହେଲା। ଇ ଯେନ୍ ଭିତରେ ଗୁଟେ ଗୁଟେ ଥିସନ୍, ଇମାନକେ କହେସନ୍ ସବୁ ଗୁଟେ ଗୁଟେ ଉପାଦାନ। ଇଟା ଆମେ ଆଗକେ ଜାନମା ଯେ ଉପାଦାନ କାଣା ଯେ। ଉପାଦାନ ବେଲେ କାଣା? ଯେଉଁ ବସ୍ତୁ ଗୁଡ଼ିକୁ ନେଇ ସେଟ୍ଟି ଗଠିତ, ସେଗୁଡ଼ିକୁ ସେଟ୍ର ଗୋଟିଏ ଗୋଟିଏ ଉପାଦାନ କହେମା। ଇଟାକେ ଆସନ୍ ଆମେ ଉଦାହରଣରୁ ବୁଝମା। ଦେଖୁନ୍, ଯଦି ମୁଇଁ ଉଦାହରଣ ନେମି, ପଛାଡ଼େ ଆମେ ଯେନ୍ ସେଟ୍‌ରେ ଉଦାହରଣ ନେଇଥିନା, 7 ବାରର ନାମ, ଯେନ୍ତା କି ଆମେ ନେଇଥିନା ସୋମବାର, ମଙ୍ଗଳବାର, ବୁଧବାର, ଏନ୍ତା କରି ଆମେ ସାତଟା ବାରର ନାମ ନେଇଥିନା, ରବିବାର। ତ ଇନେ ଗୁଟେ ଯେନ୍ ସେଟ୍‌ଟେ ଗଠନ ହେଲା, ସାତ ଦିନର ନାମ, ଇ ଯେନ୍ ଗୁଟେ ଗୁଟେ ଜିନିଷ ଅଛେ, ଇ ସୋମବାର, ଇ ମଙ୍ଗଳବାର, ଇ ବୁଧବାର, ଏନ୍ତା ଇ ଯାହା ବି ଅଛେ ରବିବାର, ଇଟା ଗୁଟେ ଗୁଟେ ହଉଛେ ସବୁ ଉପାଦାନ। ଇ ଯେନ୍ ସେଟ୍‌ଟେ ଗଠନ ହେଇଛେ, ଆର୍ ଇ ସେଟ୍ ଭିତରେ ଯେନ୍ ଗୁଟେ ଗୁଟେ ଜିନିଷ ଅଛେ, ଇମାନକେ କହେମା ଉପାଦାନ, ଇଂଲିଶରେ କହେମା ବେଲେ ଏଲିମେଣ୍ଟ। ହେନ୍ତା ଯଦି ମୁଇଁ ଆଉ ଗୁଟେ ଉଦାହରଣ ନେଇଯିମି, ଇଂରାଜୀ ବର୍ଣ୍ଣମାଳାର ଯେନ୍ ଆମର ଭାୱେଲ୍ସ ବଲସନ୍, ସ୍ୱରବର୍ଣ୍ଣ, ସ୍ୱରବର୍ଣ୍ଣ କାଣା କାଣା ଅଛେ? A, E, I, O, U। ଇଟା ଗୁଟେ ବି ସେଟ୍ ହେଇପାରବା, ବିଲକୁଲ ହେଇପାରବା। ଇଂରାଜୀ ଅକ୍ଷରର ସ୍ୱରବର୍ଣ୍ଣ, ଯେନ୍ ବର୍ଣ୍ଣମାଳା ଅଛେ ସ୍ୱରବର୍ଣ୍ଣ, A, E, I, O, U, ଇଟା ଗୁଟେ ସେଟ୍। ଆର୍ ଇ ସେଟ୍ ଭିତରେ ଯେନ୍ A, E, I, O, U, ଇ ଯାହା ବି ଗୁଟେ ଗୁଟେ ଏକ୍ସଟ୍ରା ଏକ୍ସଟ୍ରା ଯଦି ଆମେ ଭାଙ୍ଗିଦେମା, ତ ଇମାନକେ କହେମା ସବୁ ଗୁଟେ ଗୁଟେ ଉପାଦାନ। ତ ବୁଝିପାରିଲେ ଉପାଦାନ କାଣା? ଯେନ୍ ସେଟ୍‌କେ ଆମେ ଗଠନ କରନା, ସେ ସେଟ୍ ଭିତରେ ଯେନ୍ ଗୁଟେ ଗୁଟେ ସବୁ ଅଛେ ଉପାଦାନ, ହେମାନକେ କହେମା ଆମେ କାଣା? ଗୁଟେ ଗୁଟେ ସବୁ ଉପାଦାନ। ଆମେ ଯେନ୍ ସେଟ୍ ଗଠନ କରୁଛୁଁ, ସେଟ୍ ଗଠନ କଲା ବେଲେ ଆମକେ କାଣା ଲକ୍ଷ୍ୟ କରବାର୍ ଲାଗି ପଡ଼ବା? ଦେଖୁନ୍, ଯେ କୌଣସି ଦତ୍ତ ବସ୍ତୁ ଉକ୍ତ ସେଟ୍‌ର ଉପାଦାନ କି ନୁହେଁ, ଆମକେ ଇଟା ପହଲା ଲକ୍ଷ୍ୟ କରବାର୍ ପଡ଼ବା। ହେଲେ ଯେନ୍ ବି ଆମେ ସେଟ୍‌ଟେ ଗଠନ କରନା, ସେ ସେଟ୍‌ର ଆକ୍ଚୁଆଲି ସେ ଉପାଦାନ ଏ କି ନି ସେ, ସେଟା ଆମକେ ଲକ୍ଷ୍ୟ କରବାର୍ ଲାଗି ପଡ଼ବା। ଇଟାକେ ଆମେ ଏକ୍ସାମ୍ପଲ୍ସରେ ବୁଝମୁ। ଦେଖୁନ୍, ପହଲା ଏକ୍ସାମ୍ପଲ୍ସ ଭାବି ନଉନ୍, ସୁନ୍ଦର ଫୁଲମାନଙ୍କର ସେଟ୍। କହି ଦେଖୁନ୍ ତ ଆପଣମାନେ, ସୁନ୍ଦର ଫୁଲମାନଙ୍କର ସେଟ୍ ଆମେ କରିପାରମା କେ? ମୁଇଁ ଯଦି କହେନି ଗୋଲାପ ଫୁଲ, ଗେଣ୍ଡୁ ଫୁଲ, ଚମ୍ପା ଫୁଲ, କଇଁ ଫୁଲ, ଏନ୍ତା କହେନି, ଇଟା ଗୁଟେ ମୁଇଁ ସେଟ୍‌ରେ ରଖନି। ଇଟା ମୋର୍ ପସନ୍ଦ ହେ ଯେ ମୁଇଁ ଗୋଲାପ ଫୁଲ, ଚମ୍ପା ଫୁଲ, ଗେଣ୍ଡୁ ଫୁଲ, କଇଁ ଫୁଲ ବୋଲିକରି ଗୁଟେ ସୁନ୍ଦର ଫୁଲର ସେଟ୍‌ଟେ ବନେଇଦେନି। ହୁଏତ ଆପଣମାନକେ ଅଲଗା ଫୁଲମାନେ ପସନ୍ଦ ଲାଗୁଥିବା, କାହାକେ ଚମ୍ପା ଫୁଲ, କାହାକେ କଇଁ ଫୁଲ, କାହାକେ ମେରିଗୋଲ୍ଡ, ଇ ସବୁ ଫୁଲମାନେ କାହା କାହାକେ ଭଲ୍ ଲାଗୁଥିବା। ତ ମୋର୍ ହିସାବେ ମୁଇଁ ଗୁଟେ ସୁନ୍ଦର ଫୁଲମାନଙ୍କର ସେଟ୍ କରିପାରେ, ଆପଣଙ୍କର ହିସାବେ ଆପଣମାନଙ୍କର ସୁନ୍ଦର ଫୁଲମାନଙ୍କର ସେଟ୍ କରିପାରବେ। ସେଥିର୍ ଲାଗି ସୁନ୍ଦର ଫୁଲମାନଙ୍କର ସେଟ୍‌ଟା ଆମେ କରି ନି ପାରୁ। ବଲେ ଇଥିରେ ବହୁତଟେ ଫୁଲ ଆସିଯିବେ, ସବୁ ସୁନ୍ଦର ଫୁଲ ଏ, କେନ୍ଟା ଏ ବି, କେନ୍ଟା ନି ସେ ବି, କାହାର ଲାଗି ଏ, କାହାରଟା ଲାଗି ନି ସେ ବି। ମୁଇଁ କହେମି ମତେ ରୋଜ ଭଲ୍ ଲାଗ୍ସି, ଗୋଲାପ ଫୁଲ ଭଲ୍ ଲାଗ୍ସି, ମୋର୍ ଲାଗି ସୁନ୍ଦର ଫୁଲ ସେଟା। କିଏ ଗୁଟେ କହେବା ମତେ ଗେଣ୍ଡୁ ଫୁଲ ଭଲ୍ ଲାଗ୍ସି। ତ ସେଥିର୍ ଲାଗି ଆମେ ଇ ସୁନ୍ଦର ଫୁଲମାନଙ୍କର ସେଟ୍‌ଟା ଗଠନ କରି ନି ପାରୁ। ତ ପହଲା ଇ ସେଟ୍ ତ ଗଠନ ହେଇ ନି ପାରେ। ଯଦି ଆମେ ଆଉ ଗୁଟେ ଏକ୍ସାମ୍ପଲ୍ ଦମା, ବୃହତ୍ ଗଣନ ସଂଖ୍ୟାମାନଙ୍କର ସେଟ୍। ମୁଇଁ କହେନି ବୃହତ୍ ଗଣନ ସଂଖ୍ୟାମାନଙ୍କର ସେଟ୍ ବଏନି। ମୁଇଁ ନେଇଗନି ବୃହତ୍ ଗଣନ ସଂଖ୍ୟା 9990, କେତେବେଲେ ନେଇଗନି 1 ଲକ୍ଷ, ଏନ୍ତା ଏନ୍ତା ସବୁ, କେନ୍ଟା 1 କୋଟି, କେତେବେଲେ 2 କୋଟି, ଏନ୍ତା ନେଇଗନି। ଇଟା ମାନେ କାଣା ବୃହତ୍ ଗଣନ ସଂଖ୍ୟା ହେଇଯିବେ? ଆପଣମାନେ ଚାହେବେ ତ 2 କୋଟି ତକ୍ ମୁଇଁ ନେଇଛେଁ ବେଲେ ଆପଣମାନେ ଚାହେ 5 କୋଟି, 10 କୋଟି, କିଏ ନେଇଯିବା 1 ଅୟୁତ, କିଏ ନେଇଯିବା 5 ଅୟୁତ, ଏନ୍ତା ଏନ୍ତା କରି ସବୁ ବୃହତ୍ ଗଣନ ସଂଖ୍ୟା। ବୃହତ୍ ଗଣନ ସଂଖ୍ୟାର ଅନ୍ତ ନାହିଁ, ସେଟା ଆଗକେ ବଢ଼ତେ ଯାଉଥିବା ନ, ସବୁ ବଡ଼ରୁ ବଡ଼ ସଂଖ୍ୟା ଅଛେ ନ। ତ ଆମେ ବୃହତ୍ ଗଣନ ସଂଖ୍ୟାମାନଙ୍କର ସେଟ୍ ନେଇ ପାରମା? କିଏ କହେଲା 10 ନେମା, ୟା 15 ନେମା, ୟା କିଏ 50 କରୋଡ଼ ନେମା, ୟା କିଏ 100 କରୋଡ଼, କିଏ ଗୁଟେ ଚାହେବା ବେଲେ 150 କରୋଡ଼ ବୋଲବା, କିଏ ଗୁଟେ କହେବା ବେଲେ 200 କରୋଡ଼, କିଏ କହେବା 1000 କରୋଡ଼, କିଏ କହେବା ଲକ୍ଷ କରୋଡ଼। ବେଲେ ବୃହତ୍ ଗଣନ ସଂଖ୍ୟା ତ ଆମେ କହି ଏକା ନି ପାରୁଁ ଯେ ବୃହତ୍ ସଂଖ୍ୟା କେନ୍ଟା ଏ ବୋଲି। ସେଥିର୍ଲାଗି ବୃହତ୍ ଗଣନ ସଂଖ୍ୟାମାନଙ୍କର ସେଟ୍ ବି ଆମେ ବନେଇ ନି ପାରୁ, ଏଟା ବି କଟିଯିବା। ଆଉ ଗୁଟେ ଉଦାହରଣରେ ନେଇଯିମା ଆମେ, ଆମର ଭାରତୀୟ ଟିମ୍‌ର, ଭାରତୀୟ କ୍ରିକେଟ ଦଳର ଭଲ ଖେଳାଳିମାନେ, ଭଲ ଖେଳାଳିମାନଙ୍କର ସେଟ୍। ଏନ୍ତା ଆମେ କହିପାରମା କେଁ? ଆମର ଯେନ୍ ଭାରତୀୟ କ୍ରିକେଟ ଖେଳ ଦଳର ଭଲ ଖେଳାଳିମାନଙ୍କର ସେଟ୍ ବୋଇଲେ। କାହାକେ ପସନ୍ଦ ଲାଗୁଥିବା ସଚିନ ତେନ୍ଦୁଲକର, କାହାକେ ଧୋନି ପସନ୍ଦ ଲାଗୁଥିବା, କାହାକେ ବିରାଟ କୋହଲି ପସନ୍ଦ ଲାଗୁଥିବା। ଯେନ୍ ମାନେ ଆଗଲିର ଜେନେରେସନ ଥିଲେ ହୁଏତ ଇମେନକର ନାଁ ଏକା ନେବେ, ସଚିନ ତେନ୍ଦୁଲକର, ଧୋନି, ବିରାଟ କୋହଲି। ଏଭର ଜେନେରେସନ ମାନେ କିଏ କହେବା ମତେ ହାର୍ଦ୍ଦିକ ପାଣ୍ଡ୍ୟା ଭଲ୍ ଲାଗ୍ସି, କିଏ କହେବା ଶ୍ରେୟସ ଅୟ୍ୟର ଭଲ୍ ଲାଗ୍ସି, ତ ଏନ୍ତା ମାନେ ନାଁ ନେବେ। ତ ଆମେ ଇନେ ବି କହି ନାଇଁ ପାରୁଁ ଯେ ଭାରତୀୟ କ୍ରିକେଟ ଦଲର ଭଲ ଖେଳାଳି ମାନଙ୍କର ସେଟ୍। ହୁଏତ ମୋର୍ ଲାଗି ଅଲଗ ଅଲଗ ପ୍ଲେୟାର ମାନେ ମୋର୍ ଭଲ୍ ଖେଳାଳି ଏ, ମୁଇଁ ସେଥିରେ ମୁଇଁ ଟିମରେ ରଖମି। ହୁଏତ ଅଲଗା ଲୋକ୍ ମାନେ ଯେନ୍ ମାନେ ଥିବେ, ମତେ ହାର୍ଦ୍ଦିକ ପାଣ୍ଡ୍ୟା, ଶ୍ରେୟସ ଅୟ୍ୟର ଇମାନକେ ଭଲ୍ ଲାଗ୍ସି ବୋଲି ସେମାନେ ଗୁଟେ ଅଲଗା ସେଟ୍ ବନେଇଦେବେ। ସେଥିର୍ଲାଗି ଇନେ ବି ଆମେ କହି ନି ପାରୁଁ ଯେ ଇନେ ଭାରତୀୟ ଦଲର ଭଲ ଖେଳାଳି ମାନେ କିଏ କିଏ ହେଇପାରବେ। ତ ଇନେ ବି ଆମେ ସେଟ୍ଟା ଗଠନ କରି ନାଇଁ ପାରୁ। ସେଥିର୍ଲାଗି ଆପଣ ମାନେ ସୋର ରଖବେ ଯେ ଯେ କୌଣସି ଦତ୍ତ ବସ୍ତୁ, ଯେନ୍ ବସ୍ତୁ ମାନେ ଥିବେ, ଉକ୍ତ ସେଟ୍ର ଉପାଦାନ ଏ କି ନିସେ, ତାପରେ ଯାଇ ଯଦି ଉପାଦାନ ଏ, ତାପରେ ଯାଇ ଆମେ ସେଟ୍ ଗୁଟେ ଗଠନ କରି ପାରମା। ଆପଣ ମାନେ ଗୁଟେ ଜିନିଷ ମନେ ରଖୁନ୍ ଯେ ଯେତେବେଲେ ଆମେ ଗୁଟେ ସେଟ୍ଟେ ଗଠନ କର୍ମା, ବଡ଼ ଅକ୍ଷରକେ ଆମେ ସେଟ୍ ହିସାବେ ଲେଖମା, ଇଂରାଜୀ ଅକ୍ଷରର ବଡ଼ ଅକ୍ଷରକେ ଆମେ ସେଟ୍ ହିସାବେ। ଭାବି ନଉନ୍, ଇଟା ଏ ସେଟ୍ଟେ ମୁଇଁ ଗଠନ କରୁଛେଁ। ଇନେ କାଁ କରୁଛେଁ, ମୁଇଁ ଏ ସେଟ୍ଟେ ଗଠନ କରୁଛେଁ, ଯେନ୍ଟା କି ସେ ସେଟ୍ ଭିତରେ A, E, I, O, U ଅଛେ। ଇଟା ଇଂରାଜୀର ଆମେ ଗୁଟେ ସ୍ୱର ବର୍ଣ୍ଣର ଗୁଟେ ସେଟ୍ଟେ ଗଠନ କରନା। ଭାବି ନଉନ୍ ସେଟ୍ ହଉଛେ ଏ, ଏ ସେଟ୍ର ଇଟା ସବୁ ଉପାଦାନ। ବୋଇଲେ ଯେନ୍ ଆମେ ସେଟ୍କେ ଦର୍ଶାମା, ସାଧାରଣତଃ ଯେତେବେଲେ ସେଟ୍କେ ଦର୍ଶାମା, ଇଂରାଜୀ ଅକ୍ଷରର ବଡ଼ ଅକ୍ଷରରେ ଲେଖମା। ସେ ସେଟ୍କେ କାଣା ଲେଖମା? ବଡ଼ ଅକ୍ଷରରେ ଲେଖମା। ଆର୍ ଯାହା ଇ ସେଟ୍ର ଉପାଦାନ ମାନେ ହେବେ, ଇ ଉପାଦାନ ମାନକେ ଛୋଟ ଅକ୍ଷରରେ ଲେଖମା। ଆପଣ ମାନେ ଏଇଟା ଜିନିଷକେ ସୋର ରଖବେ, ଯେତେବେଲେ ସେଟ୍କେ ଦର୍ଶାମା, ସେତେବେଲେ ଇଂରାଜୀ ଅକ୍ଷର ବଡ଼ ଅକ୍ଷରରେ ଲେଖମା, ଆର୍ ଯେନ୍ ସେଟ୍ର ଉପାଦାନ ମାନକେ ସବୁ ଛୋଟ ଅକ୍ଷରରେ ଲେଖମା, ଇଂରାଜୀ ଅକ୍ଷର। ଆସୁନ୍ ଆମେ ଦୁଇଟା ସିମ୍ବଲ୍ସକେ ବୁଝବାର୍ ଲାଗି ଚେଷ୍ଟା କରମା। ଦେଖୁନ୍, ଇଟା ଯେନ୍ E ବାର ଦିଶୁଛେ, ଇ ସିମ୍ବଲ୍ସକେ କହେସନ୍ ବିଲଙ୍ଗସ୍ ଟୁ ବା is an element of. ଆଉ ଗୁଟେ ଯେନ୍ E ବାର ଅଛେ, ଆଉ ଇତାର ଉପରେ ଗାରଟେ ଯେନ୍ ପଡ଼ିଯାଇଛେ, ଇଟାକେ କହେମା ଡଜ୍ not belong two କିମ୍ବା is not an element of. ଇ ଦୁହି ସିମ୍ବଲ୍ସକେ ଭଲସେ ବୁଝବେ, ଇଟାକେ ଆମେ ଉଦାହରଣରେ ଗୁଟେ ବୁଝବା। ଭାବି ନଉନ୍ ମୁଇଁ ଗୁଟେ ଗଠନଟେ କରନି ଏ ସେଟ୍। ଏ ସେଟ୍ରେ ମୁଇଁ ଗଠନ କରନି 1, 2, 3, 4। ଇଟା ଏ ସେଟ୍ର ସବୁ ଉପାଦାନ ମାନେ। ଇ ବିଲଙ୍ଗ ଟୁ ଆଉ ଡଜ୍ not belong to, ଇଟାର ଅର୍ଥ କାଣା, ଇ ସିମ୍ବଲ୍ସ ମାନେ କାଣା କହୁଛନ୍ ଯେ ଆମେ ଇନେ ବୁଝମୁ। ଭାବି ନଉନ୍ ମୁଇଁ କହେନି 1 is belong to A set। ଇଟା ଠିକ୍ ହେବା କି ଭୁଲ ହେବା? 1 is belong to A set। ଏକଟା ଏ ସେଟ୍କେ ବିଲଙ୍ଗ କରୁଛେ ବୋଇଲେ ଇ ଏକଟା ଏ ସେଟ୍ର ପରିବାରର ସଦସ୍ୟ ଏ ବୋଇଲେ ହଁ କେଁ? ବିଲକୁଲ ହଁ। ଏ ସେଟ୍ରେ ଏକ ଅଛେ କି ନାଇଁ ନ? ଅଛେ। ଇ ପରିବାରର ସଦସ୍ୟ ଏ, ଏକଟା ଏ ସେଟ୍ର ସଦସ୍ୟ ଏ, ସେଥିର୍ଲାଗି ଇଟା ଠିକ୍ ଅଛେ। ମୁଇଁ ଯଦି କହେମି 4 does not belong to A set, ଚାରଟା ଏ ସେଟ୍ର ପରିବାର ନିସେ କେଁ? ଚାରଟା ଏ ସେଟ୍ର ପରିବାର ନିସେ କେଁ? ଇନେ ତ ଲେଖା ହେଇଛେ ଏ ସେଟ୍ର ପରିବାରରେ ଏକ, ଦୁଇ, ତିନ, ଚାର, ଚାରି ଜଣ ଅଛନ୍। ଆର୍ ଇନେ କହୁଛେ କାଁ ବୋଲୁଛେ? 4 does not belong to A set ବୋଲୁଛେ। ଇଟା ହେଇପାରବା କେଁ? ବିଲକୁଲ ନି ହେଇପାରେ। ତ ଇଟା ଇନେ ଇ ଯେନ୍ ଇନଫରମେସନ ଦେଇଛେ, ଷ୍ଟେଟମେଣ୍ଟ ଯେନ୍ ଦେଇଛେ, ଇଟା ଭୁଲ ଅଛେ, ଯେହେତୁ ଏ ସେଟ୍ରେ ଚାର ବି ଅଛେ। ଆର୍ ଇ ଯେନ୍ ଚିହ୍ନା ଅଛେ, ଇ କହୁଛେ ଡଜ୍ not belong to, ବୋଇଲେ ନାଇଁ ସେ, ହେନର୍ ସେ ସଦସ୍ୟ ନି ସେ ବୋଲଛେ। ଏନ୍ତା ଚିହ୍ନା ଦିଆ ହେଇଥିବା ବୋଇଲେ, ଗାର ଦିଆ ହେଇଥିବା ବୋଇଲେ ନାଇଁ ସେ ବୋଲଛେ, କିନ୍ତୁ ଇନେ ଅଛେ, ସେଥିର୍ଲାଗି ଷ୍ଟେଟମେଣ୍ଟ ଭୁଲ ଅଛେ। ଯଦି ମୁଇଁ ଇନେ କହେମି 6 ବିଲଙ୍ଗ ଟୁ ଏ ସେଟ୍, ଇ ଯେନ୍ ଛଅଟା ଏ ସେଟ୍ର ସଦସ୍ୟ ଆଏ କେଁ, ବିଲଙ୍ଗ କରୁଛେ କେଁ ଏ ସେଟ୍ରୁ? ଦେଖୁନ୍ ତ ଇନେ ଛଅ ଅଛେ କେଁ, ଇନେ 6 ଅଛେ କେଁ? ନାଇଁ ନ। ସେଥିର୍ଲାଗି ଇଟା ବି, ଇ ଷ୍ଟେଟମେଣ୍ଟ ବି ଭୁଲ ଅଛେ। 6 ବିଲଙ୍ଗସ୍ ଟୁ ଏ ସେଟ୍, ଇଟା ଭୁଲ ଅଛେ, ଯେହେତୁ ଏ ସେଟ୍ରେ 6 ନାହିଁ। ଇନେ ଯଦି ମୁଇଁ କହେମି 5 does not belongs to A set ବଏନି ବେଲେ କେନ୍ତା ହେବା? 5 does not belongs to A set ବଏନି, 5 ଏ ସେଟ୍ରେ ଅଛେ କେଁ? ନାଇଁ ନ। ଆରେ ହେ ଷ୍ଟେଟମେଣ୍ଟ ବି ତ ହେଟା କହୁଛେ, ଇ ଚିହ୍ନା ବି ତ ହେଟା କହୁଛେ, ଡଜ୍ not belong to. ବୋଇଲେ 5ଟା ଏ ସେଟ୍ରେ ନାଇଁ ନ ଏକା ବୋଲୁଛେ, ଇ ଚିହ୍ନା ଏକା କହି ଦଉଛେ ଯେ ନାଇଁ ନ ବୋଲିକରି। ତ ଇ ଚିହ୍ନାଟା ଠିକ୍ କହୁଛେ, ସେଥିର୍ଲାଗି ଇଟା ବି ଠିକ୍ ହେଇଯିବା। ବୁଝିପାରିଲେ କଥାଟା? ଇ ଯେନ୍ E ବାର ଥିବା, ଇଟାକେ କହମା ବିଲଙ୍ଗସ୍ ଟୁ, ବୋଇଲେ ତାକର ସଦସ୍ୟ ଏ। is an element of ବି କହିପାରମା ଏଟାକେ, ତାର ଅନ୍ୟ ନାମ। ହେନ୍ତା ଇ ଯେନ୍ ଇ ବାହିର ଥିବାର ଗାର ପଡ଼ି ଯାଇଥିବା, ଏଟା କହେମା ଡଜ୍ not ବିଲଙ୍ଗ ଟୁ କିମ୍ବା is not an element of। ଏଇ ଯେନ୍ ଗାର ପଡ଼ି ଯାଇଥିବା ଇ ର ଉପରେ, ବଏଲେ ତାର ଅର୍ଥ ଇ ସଦସ୍ୟ ନାଇଁ ସେ ବୋଲୁଛେ, ଯେନ୍ତା କି ଇନେ ଆମର ଥିଲା 4 ଡଜ୍ not ବିଲଙ୍ଗସ୍ ଟୁ ଏ, ବଏଲେ ଚାରଟା ଏ ର ସଦସ୍ୟ ନୁହେଁ ବୋଲୁଛେ, କିନ୍ତୁ ଇ ସେଟ୍ କେ ଦେଖନା ବଏଲେ ଚାରଟା ତ ସଦସ୍ୟ ଏ, ହେଥିର ଲାଗି ଏଟା ହେଇଗଲା ଭୁଲ। ଯଦି ଆପଣ ମାନକେ ଆମର ପଢ଼ାବାର ତରିକା ଭଲ୍ ଲାଗୁଛେ ବଏଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ।